Hello everyone, good evening. ଆପଣମାନକେ ସ୍ୱାଗତ ନୂଆ ବ୍ଲଗ୍‌ରେ। ମୁଇଁ ଆପଣମାନକେ ସୁନ୍ଦର ନଜାରା ଦେଖୁଛେ, ଯେନ୍ଟା କି ଆମର୍ ଖେତ୍ ଆଡ଼େ ଯିବା ଲାଗି ଚାହୁଁଥିଲି। ଖେତର୍ ଯିବା ରାସ୍ତାନେ ଏତେ ସୁନ୍ଦର ଭ୍ୟୁ ହେଇଛେ, ଦେଖ କେତେ ସୁନ୍ଦର ହେଇଛେ, ମଜାଦାର ହେଇଛେ। ବାକି ଭ୍ୟୁ ଦେଖଲେ ତ ଯେତେ ଦେଖୁଥିଲେ ହେତ୍କି ଦେଖୁଥ ଏନ୍ତା ଲାଗୁଛେ। ବାକି ଆପଣମାନକେ ଯେନ୍ଟା କି ଦେଖାବେ ଲାଗି ଚାହୁଁଥିଲି, ସେଟା ଦେଖେଇ ନି ପାରଲି, ଯେନ୍ଟା କି ନଦୀକେ ପହଞ୍ଚି ଗଲି ଯେ ନଦୀନେ ଏତେ ପାଏନ୍ ଯେ ମୁଇଁ ଖେତ୍‌କେ ଯିବା ଲାଗି ମନ୍ ଇଚ୍ଛା ହିଁ ନାଇଁ ଲାଗଲା। ଯାକି ଫେର୍ ବି ସେ ରାଉଣ୍ଡ ରିଟର୍ନ ଫିରଲି। ରିଟର୍ନ ଫିରଲା ଭିତରେ ଘରେ ବି ଭଲ୍ ନାଇଁ ଲାଗଲା। ଭଲ୍ ନାଇଁ ଲାଗବା ଭିତରେ ମୁଇଁ କାଣା କଲି, ସାଇଡ୍‌କେ ବୁଲି ଆସିଲି। ସାଇଡ୍‌କେ ବୁଲି ଆସିଲି ଯେ ଛୋଟ୍ ଛୋଟ୍ ଛୁଆମାନେ କେତେ ସୁନ୍ଦର ଖେଲଟା ଖେଲୁଥିଲେ, ଯେନ୍ଟା କି ଆଗର୍ ଜିନିଷଟା ମତେ ମନେ ପଡ଼ଲା। ଆରୁ ସେ ଜିନିଷ୍‌କେ ମନେ ପକାଲେ ଏବେ ଭଲ୍ ବି ଲାଗ୍ସି ଆରୁ ବହୁତ୍ ଖୁସ୍ ବି ଲାଗ୍ସି। କାଏଁ ଯେ ବୋଲେ ଏତେ ସୁନ୍ଦର ଛୁଆମାନେ ଛୁଆ ଖେଲ୍ ଖେଲୁଥିଲେ। ବାକି ଆଗର୍ ଜିନିଷ୍‌କେ ମନେ ପକାବାର୍‌ଟା ଆର୍ ଦେଖାବାର୍ କେତେ ମନୋଭର ଖୁସି ଲାଗ୍ସି। ଆମେ ବି କରୁଥିଲୁ, ବାକି ଆପଣମାନେ କେ କେ ବି ଏନ୍ତି କରୁଥିଲେ, ଏନ୍ତି ଖେଲୁଥିଲେ ବୋଇଲେ ବାକି ଭଲ୍ ଲାଗୁଛେ। ତମେ ବି ଲାଇକ୍, କମେଣ୍ଟ କର ଆଉ ସବସ୍କ୍ରାଇବ୍ କରବ ଆଉ ବତାବ ଯେ କେତେ ଏନ୍ତି କିଏ କିଏ ଖେଲୁଥିଲେ। ବାକି ଏତ୍କି। ଧନ୍ୟବାଦ।